ଦେଖ ତ ବୋ, କାଲ୍ କାହାର ଫାଇଲ ଘଷିଥିଲି, ଆଜ୍ କା ଇ ଫାଇଲ ଘଷାବାର ଥିଲା, ଫେର୍ କାର ବୁଦ୍ଧି ହେଲା ଏଟା ନାଁଟା ଲେଖଲା। ଖାଲି ମୋର୍ ଘରଟା ଖାଲି ମିଲିଛେ ଖାଲି କାନ୍ଥି ଲେଖବାର୍ ଲାଗି। କାରେ ଘା, କାହାକେ ଇଟା କାଣା ଲେଖିଛେ, କେନ୍ତେ ଜାନମି ଇଟା, ପଚରାମି କାହାକେ ଇଟା, କାଣା ଲେଖିଛେ ଯେ ଇଟା? କିଏ ବୋ? କିଏ ଲେଖଲା? ମଜା ଲାଗେ କଲେ। କୋନ୍ କାଜେ ତୁମେ ଲେଖବ ବୋ? ଆରେ ବଲ କାଜେ ତୁମେ? ବାବୁ! बिसाद क्या छोटा का, हैरत की बात क्या। हम अपने लिए जीते हैं, हमको जहाँ से क्या, हम खून जिगर पीते हैं, हमको वहाँ से क्या। प्यार किया के हाँ, पढ़ा लिखा क्या? हाँ, तो, हाँ। जो दिल की ବନ୍ଦ କର। ଚଉକା ମାର ଦେ। ପଛେ ଢୁକେ ମରାମରି, ବନ୍ଦ କର, ପହଲା ଦେଖ। କେ ମାରି ଦେବୁ। ପଢ଼ା ଲିଖା ବଡ଼ା ସଚି ପରେ, ଟିକେ ଇଆଡ଼କେ ଆ। ବାପ ରେ, ବଡ଼ା ପଢ଼ା ଲିଖାଟା ବୁଝି, ହେଁ? ମଦ ପାଏନ୍ ପିଇକରି ଚାକିରିଟେ କମେଇ ବୋଲୁ ନାଇଁ କରିକରି ବେକାରୀ ବୁଲି ବୁଲି କରି ତ ଯାହା ହେଲାନ ହେଲାନ, ହେଁ? ଆ ତ ଟିକେ ଧ୍ୟାନ ଦେ ଟିକେ ଇଆଡ଼କେ ଟିକେ। କାଣା ଲେଖା ହେଇଛେ ପଢ଼ ତ। ତୁଇ ପଢ଼। ଆରେ ମୁଇଁ ପଢ଼ି ନାଇଁ ଜାନି ବୋଲିକିରି ତତେ ପଢ଼େଇ ବୋଲୁଛେଁ, ଇଟା କାଣା ଲେଖା ହେଇଛେ? ପଢ଼। ତେ ପଢ଼। ଆଁ? ମୁଇଁ ତ ମୁରୁଖଟେ, ନାଇଁ ଜାନି ବୋଲିକରି ତତେ ପଢ଼ବାର୍ ଲାଗି ଡାକିଛେଁ, ତୁଇ ପଢ଼। ତେ ପଢ଼। ଫେର୍ ମତେ କହେଲା ପଢ଼ ବୋଲିକରି। ଆରେ ମୁଇଁ ନାଇଁ ଜାନି ରେ ବୁଆ, ମୁଇଁ ନାଇଁ ଜାନି ବୋଲିକରି ତତେ ମୁଇଁ ଡାକି ଆଇଛେଁ ଶିକ୍ଷିତ ଲୋକଟେ ବୋଲିକରି। ତୁଇ ପଢ଼। ଏ ବା। ଏ ବା ଗୋ। ପଢ଼ ତୁଇ। तूने मुझे मारा, आज तक मेरे बाप ने मुझे नहीं मारा, मेरे माँ ने मुझे हाथ नहीं लगाया, और तूने मुझे मारा। अरे मूर्ख, ଲେଖା ହେ, ତୁଇ ପଢ଼। ଏ ବା ଗୋ, ତିନ୍ ଥର ଚାର୍ ଥର ତାଇ କହିନ, ତୁଇ ପଢ଼, ତୁଇ ପଢ଼ ବୋଇଲେ ମୁଇଁ ମୁରୁଖଟେ ବୋଲିକରି ଇନ ଲେଖା ହେଇଛେ, ମୁଇଁ ପଢ଼ମି? ଆରେ ତୁଇ ପଢ଼। तूने मुझे मारा, तूने मुझे मारा। ଏ ବା। कुत्ते, कैमरा में तेरा खून भी है। ବନ୍ଦ କର ତ, କାଣା ବୋଲଛି ରେ ବାବା? देख लो, देख लो। ମତେ ପଢ଼େଇ ବୋଲବାରଟା, ତତେ ଡାକି କରି ମୋର୍ ଭୁଲ ହେଲା। ତୁଇ ଯା। तूने मुझे मारा। ତୁଇ ଯା। मेरा खून भी होगा। ଯା, ତୁଇ ଯା, ମୋର୍ ଭୁଲ ହେଲା। भी होगा, नहीं तो। ତୁଇ ଯା। କାଁ ବୋଲବି, ଯା। अभी भी आ जाएगा। ଯା। ଏ ବାବୁ, ତୁଇ ଯା ତ। କାଁ ହେଲା କାକା? କାଁ ଯାଉଛୁ ଭାଇ? ପିଆସି ଯାଉଛି। ହଁ, ଟିକେ ରହ, ଆସୁଛି। ବୁଝିଲୁ ବାବୁ, ତୋତେ କାଦରେ ଡାକି ଆନଲି ଯେ, ହେଁ? ମୋର୍ କାନ୍ଥିଥି ଏନ୍ତା ପ୍ରକୃତି ଲୋକମାନେ ଅଛନ୍ ଯେ ଯାବତ ଭୁଲ ଲେଖୁଛନ୍, ବୁଝିଲୁ କେଁ? ମୁଇଁ ପଢ଼ି ନାଇଁ ଜାନି ବୋଲିକରି, ଇହାଦେ ଗୁଟେ ମଦୁଆଟେ ଡାକିଲି ଯେ ମୋର୍ ମୁଡ୍ ଟା ପୁରା ଚାଟି ଦେଲା, ବୁଝିଲୁ? ତୁଇ ଗୁଟେ ପଢ଼ା ପିଲାଟେ, ଶୁନ୍, ଇଆଡ଼କେ ଦେଖ, କାଣା ଲେଖା ହେଇଛେ, ତୁଇ ଟିକେ ପଢ଼ି ଦେ। କାକା, ତୁଇ ପଢ଼। ଓ, ଫେର୍ ସେନୁ ଆରମ୍ଭ ହେଲା ରେ ବୁଆ, ଫେର୍ ତୁଇ ପଢ଼ ବଏଲା। ଏ ବୁଆ, ଭଲ୍ ଭାବେ ଟିକେ ଧ୍ୟାନ ଦେଇକିରି ତୁଇ ଟିକେ ପଢ଼ି ଦେ ବୋ। ତୁଇ ପଢ଼। ମାଲା ରେ ବୁଆ। ମଦୁଆଟାକେ ଡାକଲି ଯେ ତୁଇ ପଢ଼ ବଏଲା। ଛୁଆଟାକେ ପଢ଼ି ଜାନବା ବୋଲିକରି ଡାକଲି ଯେ, ମା ଗୋ, ସେ ବି ତୁଇ ପଢ଼ ବଏଲା। କାକେ ମୁଇଁ ଡାକମି ରେ ବୁଆ? ଏ ବୁଆ, ଭଲ୍ ଭାବେ ଧ୍ୟାନ ଦେ ରେ ବୁଆ। ତୁଇ ପଢ଼, ଭଲ୍ ଭାବେ ଧ୍ୟାନ ଦେ। ତୁଇ ପଢ଼। ଏ ବୁଆ, ତୁଇ ପଢ଼ ବଏଲା କାରେ, ତୁଇ ପଢ଼ ବଏଲା କାରେ। ମଲେ ତୁଇ, ମଲେ ତୁଇ। ର, ର, ର। ମୋର୍ ଭାଇକେ କାହେଲା ପିଟୁଛ? ଏ ପିଟବେ ନାଇଁ? ଆରେ କାହେଲା ପିଟୁଛ ବୋଲଛୁ? ଗୁଟେ ମଦୁଆଟେ ଆଏଲା, ହେଁ? ସୁତରା ବାତରା କହେଲି, ତୁଇ ଟିକେ ପଢ଼ି ଦେ ରେ ବାବୁରେ ବୋଇଲି ଯେ, ସେ ଏକଦମ ମତେ ଖାଲି ପଢ଼େଇ ବୋଲଛେ, ତୁଇ ପଢ଼, ତୁଇ ପଢ଼ ବୋଲଛେ। ଇତାକେ ଡାକଲି, ତୋର ଭାଇକେ ଡାକଲି, ଆ ତ ରେ ବାବୁ ଟିକେ ପଢ଼ି ଦେବୁ ଯା ବୋଇଲି ଯେ, ତୋର ଭାଇ ବି ବୋଇଲା, ତୁଇ ପଢ଼ ବୋଇଲା। ମୁଇଁ ମୁରୁଖଟେ ଆ ବୋଲିକରି, ଇ କାନ୍ଥି ଥି କାଣା ଲେଖା ହେଇଛେ ମୋର୍ ବାବଦ୍ ଥି ବୋଲିକରି, ଇ ପାଏଁ ଲୋକ୍ ଯାବତ୍ ଲେଖବେ ସବୁବେଲେ ଶୁନି ପାରଲି କେଁ ମୁଇଁ, ହେଥିର୍ ଲାଗି ଡାକଲି ଯେ, ଇ ବି ବୋଇଲା, ତୁଇ ପଢ଼, ତୁଇ ପଢ଼ ବୋଇଲା, ମୁଇଁ କାଣା ଛାଡ଼ମି ବୋ? ଆଚ୍ଛା, ଠିକ୍ ହେଲା, ହେ ତ ନାଇଁ ଜାନଲା, ନାଇଁ ଜାନଲା, ଶେଷକେ ତୁଇ ହେଲେ ପଢ଼ି ଦେବ। ଠିକ୍ ତ ଲେଖା ହେଇଛେ, ତୁଇ ପଢ଼। ତୁଇ ପଢ଼ ଲେଖା ହେଇଛେ? ତୁଇ ପଢ଼ ଲେଖା ହେଇଛେ। ବେଲେ? ଇଥିର୍ ଲାଗି ମୋର୍ ଭାଇକେ ତୁମେ ପିଟଲ। ମୁଇଁ, ଇଥିର୍ ଲାଗି ମୋର୍ ଭାଇକେ ତୁମେ ପିଟଲ। ଏଟା ଲେଖା ହେଇଥିଲା ତୁଇ ପଢ଼ ବୋଲି କରି। ବୁଆ, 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 ଟିକେ ରହ, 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 ମୁଇଁ ଥାକି ଦେ, ବୁଆ ରେ। ବୁଆ, ମାଡେ, ମାଡେ। ସତ୍ କଥା ମୋର୍ ବାପ୍ କହେଲା ଯେ ତୁମେ ଆରେ, ଇଏ ପିଟଲ ତାକେ। ଏ ବୁଆ, ଓ, ମୁଇଁ ଚାଲ୍ ଭାଇ, ଚାଲ୍। ଉମେଶ କେଳୁର ଇଜ୍ଜତଟା ନେଇଗଲେ ଇମାନେ। ଇ ଦୁଇ ଭାଇ ରନା ମାନକୁ ମୁଇଁ ନା ଛାଡ଼େ। ଆଜକା ଉମେଶ କେଳୁର ଇଜ୍ଜତ ନେଇଗଲେ ନାଇଁ। ଦୁହି ଭାଇକୁ ଯାଉଛେଁ ମୁଇଁ ସରପଞ୍ଚକେ ଯାଉଛେଁ କହେମି। ନା ଛାଡ଼େ ମୁଇଁ ଯାଉଛେଁ ସରପଞ୍ଚକେ କହେମି ରେ ରନା। ଦେଖବୁ ଇ ଉମେଶ କେଳୁ କାଣା କରବା ଯେ, ଯାଉଛେଁ ସରପଞ୍ଚକେ। ଶୁନ ଭାଇ, ଶୁନ ଭାଇ, ଶୁନ ଟିକେ। ଭାଇ ଅଛନ୍ କେଁ? କାଁ ଅବସ୍ଥା ବୋ ତୋର୍? ଚାଲ୍ ଯା, ସେ ରନା ଘରର୍ ଦୁଇ ଭାଇ ମତେ ଯେନ୍ତା କରି, ଆର୍ ନାଇଁ କର ଆଜ୍ଞା, ତୁମେ କହ ତ। ଜଲଦି ଯା, ଗାଧୁଛନ୍। ଇହାଦେ ଦୁଇ ତିନି ଲୋକ୍ ଗୁହାରି କରି ଗଲେନ। ହଁ। ଫେର୍ କେନ୍ ଆଡ଼େ ଯିମି ବୁଝଲେ, ଯା, ଜଲଦି ଯା, ଜଲଦି ଯା, ଜଲଦି ଯା। ସରପଞ୍ଚ ଆଜ୍ଞା, ସରପଞ୍ଚ ଆଜ୍ଞା, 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 ଆଜ୍ଞା। ନାଗ ଆଜ୍ଞା, ନାଗ ଆଜ୍ଞା, ଟିକେ ଶୁନୁନ୍ ଆଜ୍ଞା, ଗୁହାରି ଟିକେ ଶୁନୁନ୍ ଆଜ୍ଞା। ଯା ତ ରେ ନିନି, ଦେଖବୁ ଯା କିଏ ଆଇଛନ୍ ଯେ। ନାଗ ଆଜ୍ଞା। ଇଟା କାଁ ରେ ମା? ତାଙ୍କର ବେଙ୍ଗ ଭାଙ୍ଗି ଯାଇଛେ। ମାରିଦେଲା, ମାରିଦେଲା ମତେ। ମୁଇଁ ଭିକ୍ ମାଗି ନା ଆସି। ରଣା ଖାଡୁ ମତେ ପିଟିଛନ୍ ଯେ ମୁଇଁ ନାଗ ଆଜ୍ଞା କନିକେ ଗୁହାରି କରି ଆସିଛେଁ ରେ ମା। ତୋର୍ 5 ଟଙ୍କା ତିନ୍ ଦେ, ଆର୍ ଘରକେ ଯା, ଆଜ୍ଞା ଅଛନ୍ ବୋଲେ କହିଦେବୁ, ଯା ରେ ମା, ଯା। ନିନି, ଘିନି ଖାଇ ଗଲୁ? କାଣା ଘିନି ଖାଇ ଯାତା? ଭିକାରୀଟେ ବୋଲିକରି ମତେ 5 ଟଙ୍କା ଧରେଇ ନେଇଛେ। ହେତ୍ ବେଡ଼ି, ଇମାନେ ଭିକାରୀ ନୁହେଁ, ସେ ତୋର୍ କାକା ନିକେ ଆସିଛନ୍। କାହିଁ ଆଇଲ ଉମେଶ? କାଣା କହେମି ଗୋ ମୁଇଁ? ସେ ରନା ଘରର୍ ସେ ଦୁଆରୀ ରନା, ଦୁଇ ପୁଅ ମତେ ଛୁକଲା ଛାନୁ ପୁରା ପିଟି ଦେଇଛନ୍, ଗେଞ୍ଜି କଇଆନ ମୋର୍ ଚିରି ଦେଇଛନ୍ ଦେଖ ତ, ହେଁ? ମୁଇଁ ବୋଇଲି ମୋର୍ କାନ୍ଥି ନ କିଏ ଗୁଟେ କାଣା ଲେଖି ଦେଇଛେ ବୋଲିକରି, ମୁଇଁ ମୁରୁଖଟେ ବୋଲିକରି। ଦୁଇ ଭାଇକୁ ଡାକଲି, ମୋର୍ କାନ୍ଥି ନ କାଣା ଲେଖିଛନ୍ ବୋଲିକରି ଟିକେ ଦେଖି ଆସ ବୋଇଲି ଯେ, ମୁଇଁ ମୁରୁଖଟେ ବୋଲିକରି ନା ଜାନି ଯେ, ସେମାନେ ତୁଇ ପଢ଼, ତୁଇ ପଢ଼ ବୋଲିକରି ମତେ ନିଜେ ଘତେ ଆଛାନ ପିଟି ପିଟି କରି ମୋର୍ ଗେଞ୍ଜି ଖୁଡ଼ାନ ଚିରି ଦେଇଛନ୍। ଇଥିର୍ ଲାଗି ମୁଇଁ ନାଗ ଆଜ୍ଞା କନକେ ଆସିଛେଁ ଗୁହାରି କରି। ଆର୍ ଠିକ୍ ଟାଇମକେ ବସଲା ବେଲକେ କିଏ କାଣା କରି ଦଉଛେ, ନା, ନା, ହେ ଭଗବାନ, ମୁଇଁ କାଣା କରିମି ଯେ? କେତେବେଲେ ଆଜ୍ଞା ଆଇବେ? ଦେଖ ତ କେନ୍ତା ପିଟିଛନ୍ ଯେ, ପଢ଼ବାର୍ ଲାଗି ଟିକେ। ତମେ ଯଦି ପଢ଼ି ଯାଇଥିତ ବେଲେ, କାଁ କରି ଏତ୍କି ମାର୍ ଖାଏତ? ପଢ଼େଇ ବଏଲ ଯେ ଏତ୍କି ମାରିଛନ୍ ତମକୁ। କାଁ କରବ? ଇହାଦେ ବି ଟାଇମ୍ ଅଛେ, ପାଠ୍ ଶାଠ୍ ଟିକେ ପଢ଼। ଠିକ୍ କହଲ ଗୋ। ଆଜକା ମୁଇଁ ଯାଉଛେଁ, ମୋର୍ ବଡ଼ି କହେମି, ଦୁଇ ଅକ୍ଷର ମତେ ପଢ଼େଇ ଦେବା। ମାସେ ଲାଗୁ କି 2 ମାସ ଲାଗୁ, ଆଜୁ ହେଲା ଷ୍ଟାର୍ଟ କରିଦିଅ। ହଁ, ଠିକ୍ ଅଛି। ହେଲେ ଆଜର୍ ଗୁହାରିଟା ମତେ କହିନିଅ। ନା ଗାଏ ବି ଡାକ। ଡେଡୁ, ଡେଡୁ ଟିକେ ସୋର୍ କରିବେ। ଆଉ କଥା ଟିକେ ସୋର୍ କରାମି, ଆଗେ ଟିକେ ଡାକ। ପଢ଼ ଟିକେ ଯେ ଠିକ୍ ହେବା। ହଁ, ହଁ, ମୋର୍ ବଡ଼ି ସାଙ୍ଗେ ମୁଇଁ ଯାଉଛେଁ କଥା ଲାଗମି। ଯେନ୍ତା ହଉ। ଆଜ୍ଞା, ଆସିଲେ। ଆଜ୍ଞା, ଜୁହାର, ଆଜ୍ଞା। ଜୁହାର, ଜୁହାର, ଜୁହାର। ଆଜ୍ଞା, ଚିହ୍ନି ପାରିଲେ ଆଜ୍ଞା? ହଁ, ତମକୁ କେନ୍ତି ନାଇଁ ଚିହ୍ନତି? ହଁ, ଆଜ୍ଞା। ଉମେଶ ଡେଡୁ ତ? ହଁ, ଆଜ୍ଞା, ମୁଇଁ ସେ ଉମେଶ ଡେଡୁ ଆଜ୍ଞା। ହଁ, ଆପଣ ପଛେ ପୋଷ୍ଟର ମାରିଥିଲି। ହଁ, ହଁ। ଗାଡ଼ି ଚିହ୍ନା ଯେ ଉଠିଥିଲେ। ହଁ, ହଁ। ଯେ ଆଜ୍ଞା, ସେ ଦୁଆରୀ ରଣାର ଦୁହି ପୁଅ ମତେ, ଦେଖ ତ ମତେ କେନ୍ତା କୁରକୁଟା ଚାଲୁ ପିଟି ଦେଇଛେ ଆଜ୍ଞା। ଇ ଅବସ୍ଥା? ହଁ ଆଜ୍ଞା, ମୁଇଁ ମୁରୁଖ ଟିଆ ବୋଲିକି ସେ କାନ୍ଥି ନ କାଣା ଲେଖା ହେଇଛେ, ଆସ ଟିକେ ପଢ଼ି ଦେବ ବୋଲିକିରି କହିଲି ଯେ, ମୁରୁଖ ଟିଆ ବୋଲିକିରି ତୁଇ ପଢ଼ ବୋଲିକିରି ନିର୍ଘାତିଆ ମତେ ପିଟିଦେଲେ ଆଜ୍ଞା। ଆପଣ ଚାଲୁନ୍ ଆଜ୍ଞା, ଟିକେ ସମାଧାନ କରିନେବେ ଆଜ୍ଞା। ଆଜ୍ଞା, ନାଇଁ ଗଲେ ନାଇଁ ହୁଏ ଆଜ୍ଞା। ଆଜ୍ଞା। ଚାଲୁନ୍, ଚାଲୁନ୍, ଚାଲୁନ୍। ଟିକେ ଦେଖମା ଯାଉଁ, ଆଜ୍ଞା। ହଁ ଆଜ୍ଞା, ଚାଲୁନ୍ ଆଜ୍ଞା, ଚାଲୁନ୍। ଚାଲୁନ୍ ଆଜ୍ଞା। ଇଟା ମୋର୍ ଘର୍ ଏ। ଇଟା ଲାଗିଛି ଆଜ୍ଞା। ଇଟା ଧୂପ୍ ଏଟା। ଆଜ୍ଞା। ହଁ, ଇଟା ସେ କାନ୍ଥି ଆଜ୍ଞା, ଦେଖୁନ୍। ଇଥିର୍ ଲାଗି ଆପଣଙ୍କୁ ଡାକିଥିଲି, ଦେଖୁନ୍ ଆଜ୍ଞା। ଆଚ୍ଛା। ଦୋଷଟା ଦେଖିବେ। ସେମାନେ କାଁ ବୋଲିକିରି ପଢ଼ଲେ? ମୁଇଁ ଆର୍ ଜାନିଥିଲେ ଆପଣଙ୍କୁ ଡାକିଥିତି। ଏ ଆଜ୍ଞା ଲେଖା ହେଇଛେ, ଦେଖୁନ୍ ଆଜ୍ଞା, କାଣା ଲେଖା ହେଇଛେ ଦେଖୁନ୍। ଯେ ସେମାନେ କାଁ ବୋଲିକିରି ପଢ଼ଲେ ହୋ? ତୁଇ ପଢ଼ ବୋଇଲେ ଆଜ୍ଞା। ଇଟା ବି ତୁଇ ପଢ଼ ବୋଲିକିରି ଲେଖା ହେଇଛେ। ତୁଇ ପଢ଼ ବୋଲିକିରି ଲେଖା ହେଇଛେ। କାହିଁ ସେ ଆପଣଙ୍କୁ ମୁଇଁ ଯାଇଛେ? ଆପଣ ବି ସେ ରଣାର ସାଥ ଦେଇ ବସଲେ ନ, ହେଁ? ଦୁହି ଭାଇ ରଣାର ସାଥ ଦେଲେ ନ, ଆରେ ଉମେଶ ଢେଡୁକେ ଦେଲେ ନ ପସରି ଆଜ୍ଞା, ହେଁ? ଯେତେବେଲେ ରଜିତ ନାଗର ପୋଷ୍ଟର ଲାଗୁଥିଲା, ସରପଞ୍ଚରେ ଉଠିଥିଲେ, ହେଁ? ଆପଣଙ୍କର ପଛେ ପଛେ ମୁଇଁ ବୁଲିଥିଲି, ପୋଷ୍ଟର ଧରିକି ଛାପୁଥିଲି, ସେତେବେଲେ ମତେ ମନେ ନା ପକେଇଲେ ଆଜ୍ଞା, ରଣାର ସାଥ ଦେଲେ ନ, ହେଁ? ଇଟା ଡେଣୁକେ ପାସେ ଦେଲେ ନ ଆଜ୍ଞା। ହେଲେ ଆଜ୍ଞା, ଆର୍ ଥରେ ମୁଇଁ ପଚରାଉଛେ, ଭଲ୍ ଭାବେ ମୁଇଁ ବୁଝଲେ କି ନି? ହଁ, ହଁ, ହଁ। ପୁରା ସତର ସାଥ ଦେବେ ଆଜ୍ଞା। ହଁ। ଭଲ୍ ଭାବେ କହେବେ ଆଜ୍ଞା। ଠିକ୍ ଅଛେ। କାଣା ଲେଖା ହେଇଛେ ଆଜ୍ଞା, କହୁନ୍ ଆଜ୍ଞା। ହେ ଭଗବାନ, କେତେ ଥର କହେମି, ଇଟା ତୁଇ ପଢ଼ ଲେଖା ହେଇଛେ, ତୁଇ ପଢ଼ ଲେଖା ହେଇଛେ। ଏ ବା ଗୋ, କାହିଁ ଯାସି ରେ। ସମକୁ ମୋର୍ ଜୁହାର, ମୋର୍ ନାଁ ରୁନା। ଆମର୍ ଇ ଚ୍ୟାନେଲକେ ଲାଇକ୍ କରବେ, ସବସ୍କ୍ରାଇବ କରବେ, ଆଉ ଗୁଟେ କଥା ଶୁନୁନ୍, ସେୟାର କରବାର ବିଲକୁଲ ନାଇଁ ଭୁଲବେ, କମେଣ୍ଟ ବି କରବେ।